ଫୋନ୍ କରସି ହେତାର୍ ନିକେ। ହ୍ୟାଲୋ, ଜଲଦି ଆବ, ଯିମା ବୋଲଛୁ ଆଡ଼େ ଡେଲି ଲେଟ୍ କରୁଛୁ ଯେ। ହଁ, ହଁ। ହଁ, ଆ ଜଲଦି ଆ। ଆ, ଜଲଦି ଆ। ଏତେ ବେଲ୍ ଯାଏ? ଲେଟ୍ ହେଲାନ, ଜଲଦି ଯୋ, ଯୋ। ଯୋ। ନର୍ଦି ତେଲ୍ ଚାଲ୍ ଯିମା ବୋ। ଖାଇ ଲାଗଲାନ, ବସୁଁ ଖାଇବ। ବୋଲିବୁ, ଉଠି, ଜଲଦି, ଜଲଦି। ଅଠା ଲାଗଲାନ ବୋ। ଗୁଟେ ଚଲୁଛେ, ଗୁଟେ ନି ଚଲବାର୍ ଯେ ବୋ। ଦୁଇଟା ଚଲୁଛେ ଯେ ବୋ। ଏଟା ନସି ଯାଇଥିବା ବୋ। ମତେ ହେନ୍ତା କଥା ନି କହ ବୋ, ଡର ଲାଗ୍ସି। ଯେ ମୁଇଁ ମରମି କି ଜିମି ବୋ? ମେକାନିକ୍ ନିକେ ଯା ନ ତୁଇ। ମେକାନିକ୍ ବଏଲେ ଜାନିଛୁ କି ନି ବୋ? ହେଟା ମତେ ଶିଖାସୁ କାଁ ବୋ, ଜାନିଛେଁ। ମୋର୍ କ୍ଲଚ୍ ଗୁଟେ ନସି ଯାଇଛେ, ସଜେଇ ଦେଇଦେବ। କେନ୍ ଯାଇଛୁ ବୋ? ଭଲ୍ ହେଇଯାଇଛେ ବୋ ତୋର୍ କ୍ଲଚ୍। ସାଇକେଲର୍ କ୍ଲଚ୍ ନୁହେଁ ବୋ। ମୋର୍ ଦିହର୍ଟା ବୋ। ତୁଇ ବାଉଲ୍ ହୁଆ ନୁହେଁ। ଯା ଭାଗ। ଡାକ୍ତରଖାନା ନେଇଯାଇକରି ମର୍ଡର ହେଇଯାଇଛେ। ପହେଲା ମେକାନିକ୍ ନିକେ ଯିବାର୍ ଲାଗି। ଡାକ୍ତରଖାନା ନେଇ